ନମସ୍କାର, ମୁଇଁ ଆପଣମାନଙ୍କର ସାନ ଭାଇ ଗଙ୍ଗାରାମ ସୁନା। ଆଜି ଗୁଟେ ଆଶ୍ଚର୍ଯ୍ୟ, ବିସ୍ମୟ ଆର୍ ଚକିତ କରିଦେଲା ଭଳିଆ ଖବର ମୁଇଁ ଆପଣମାନଙ୍କର ସାମ୍ନାନେ ରଖବାକେ ଯାଉଛେଁ। ବାସ୍ତବନେ ମୋର୍ ବନ୍ଧୁଗଣ, ମୋର୍ ସମ୍ମାନିତ ସାଥୀଗଣ, ଓଡ଼ିଶାନେ ଆମର୍ କଳାହାଣ୍ଡିର ସ୍ଥିତି କାଣା, କାହାକେ ଲୁକା ନାଇନା। କିନ୍ତୁ ଯେତେ ବି ଦୁର୍ନୀତିଖୋର ଅଫିସର ଅଛନ୍, ଲାଞ୍ଚୁଆ ଅଫିସର ଅଛନ୍, ଭ୍ରଷ୍ଟାଚାରୀ ଅଫିସର ଅଛନ୍, ସେମାନଙ୍କର ଲାଗି ଆମର୍ କଳାହାଣ୍ଡିର ଦୁଇଟା ବ୍ଲକ ସୁନାର ଅଣ୍ଡା ଦେବା ଭଳିଆ କୁକୁଡ଼ା ସାଙ୍ଗେ ସମାନ। ଇ ଦୁଇଟା ବ୍ଲକ କେନ୍ କେନ୍ଟା ଆପଣମାନେ ଜାନିଥିବେ ନା, ତଥାପି ମୁଇଁ ଆପଣମାନକେ ଜଣେଇ ଦେବାକେ ଚାହୁଁଛେଁ, ଆମର୍ ଲାଞ୍ଜିଗଡ଼ ବ୍ଲକ ଆରୁ ଥୁଆମୂଳ ରାମପୁର ବ୍ଲକ। ଇ ଦୁଇଟା ବ୍ଲକକେ ଯଦି ଯେ କୌଣସି ଛୋଟ ଠାନୁ ଯେଡ଼େ ବଡ଼ ଅଫିସର ମାନେ ଆସଲେ ବି ଟ୍ରାନ୍ସଫର ହେଇକିନା ଯିବାର ନାଁ ନାଇଁ ଧରବାର। କାଏଁଥି ଲାଗି ନା ଇନେ ଅଛନ୍ ମୁରୁଖ ଜନତା। ପ୍ରଶ୍ନ କିଏ କେବେ ନାଇଁ ପଚରେ। ଯାହାକେ ଯେନ୍ତା ପାରଲେ ଇମାନେ ଲୁଟବେ। ମୁଇଁ ଇଟା ଖାଲି ମାନେ ନାଇଁ କହେବା ମୋର୍ ପ୍ରିୟ ମାନେ। ଇନର୍ ଗୁଟେ ବିଷୟ ମତେ ଆଜି ସକାଲ ସକାଲ ମେସେଜ ମାଧ୍ୟମରେ ଆସିଛେ, ମତେ ରିକ୍ୱେଷ୍ଟ କରାଯାଇଛେ। ମୋର୍ ଜଣେ ବନ୍ଧୁ ସେ ମତେ ରିକ୍ୱେଷ୍ଟ କରୁଛନ୍ ଯେ ଆଜ୍ଞା, ଆମର୍ ବ୍ଲକନେ ଏନ୍ତି ଏନ୍ତି ସବୁ ବିଷୟ ହଉଛେ, ଆପଣ ଟିକେ ଆପଣଙ୍କର ଭଏସକେ ଟିକେ ରାଇଜ କରନ୍। ଅତି ଦୁଃଖର ବିଷୟ ଯେ ଥୁଆମୂଳ ରାମପୁର ବ୍ଲକନେ ଏବେ ଯେନ୍ ନୂଆ କାର୍ଡ ମାନେ, ରାସନ କାର୍ଡ ମାନେ ବଣ୍ଟା ଯାଉଛେ, ସେ ରାସନ କାର୍ଡ ଯେନ୍ ଅନ୍ନପୂର୍ଣ୍ଣା ଚାଉଲ କାର୍ଡ ବାଣ୍ଟଲା ସମୟନେ 50 ଟଙ୍କା ଲେଖାଏଁ ପବ୍ଲିକ ଠାନୁ ଆଦାୟ କରାଯାଉଛି। ଅତି ଦୁଃଖର ବିଷୟ, କିନ୍ତୁ ସେ ପବ୍ଲିକ, ସେ ଜନତା, ସେ ନିରୀହ ଲୋକ, ସେ ଜାଣି ନାଇଁ ପାରବା, ବାଧ୍ୟ ହେଇକିନା ଦଉଛନ୍। ଆର୍ ଡରା ଧୁପା କରିକିନା ଏମାନେ ମାଗୁଛନ୍ ଯେ ଯଦି ତମେ 50 ଟଙ୍କା ନାଇଁ ଆନବ ବୋଇଲେ ତମକେ କାର୍ଡ ନାଇଁ ମିଲେ, ନୂଆ କାର୍ଡ ନାଇଁ ମିଲେ। ଯେନ୍ ପୁରୁଣା କାର୍ଡ ତାକେ ପରିବର୍ତ୍ତନ କରାଯାଇକିନା ଯେନ୍ ନୂଆ କାର୍ଡ, ଅନ୍ନପୂର୍ଣ୍ଣା କାର୍ଡ ଯେନ୍ଟା ବଣ୍ଟା ହଉଛେ, ସେନେ 50-50 ଟଙ୍କା ଆଦାୟ ହଉଛେ। କେନ୍ କେନ୍ ନେ? ଏଟା ଥୁଆମୂଳ ରାମପୁରର ବିରିକୋଟ ପଞ୍ଚାୟତ ଆରୁ ବଡ଼ଛତ୍ରଙ୍ଗ ପଞ୍ଚାୟତ। ଇନେ ଦୁଇଟା ପଞ୍ଚାୟତର ଦାୟିତ୍ୱନେ ଥିବା ଖାଉଟି ଯୋଗାଣ ସହାୟକ, ଯାହାଙ୍କର ନାଁ ଲକ୍ଷ୍ମୀପତି ନାୟକ, ସେ ସିଧାସଳଖ ଇ ଗରିବ ଜନତା ଠାନୁ 50-50 ଟଙ୍କା ସେ ମାଗୁଛନ୍। ଆର୍ ଯେତେବେଲେ କିଛି ମିଡିଆ ବାଲେ କ୍ୱେଶ୍ଚିନ୍ କରୁଛନ୍ ଯେ ସେ ଅତି ସହଜନେ କହୁଛେ ଯେ ଏଇଟା ବ୍ଲକ ଠାନୁ ଅର୍ଡର ହେଇଛେ। ବ୍ଲକ ନେ ଯିଏ ଅଛନ୍ ଯୋଗାଣ ଇନ୍ସପେକ୍ଟର ବା ନିରୀକ୍ଷକ, ତାଙ୍କର ନାଁ ବିଭୁରଞ୍ଜନ ସାହୁ। ତାଙ୍କରକେ ପଚରାଗଲା ଯେତେବେଲେ, ସେ କହୁଛନ୍ ଯେ ବ୍ଲକ ନେ ପଇସା ନାଇଁ ନା ପ୍ରିଣ୍ଟ କରବାର ଲାଗି, ତେଣୁକରି ଇ ପଇସା ଆମେ ପବ୍ଲିକ ଠାନୁ ଆଦାୟ କରୁଛୁ। ଧନ୍ୟ। ଅତି ଆଶ୍ଚର୍ଯ୍ୟର ବିଷୟ ଏଇଟା। କିନ୍ତୁ ମତେ ଇଟା ବି ଅତି ଦୁଃଖ ଲାଗୁଛେ ଯେ ଯିଏ ଜାଣିଛନ୍, ଯିଏ ପଢିଛନ୍, ଯିଏ ଶୁଣିଛନ୍, ପଢା ଲିଖା ଲୋକ, ସେ ନୀରବ କାଁ କାଜେ ରହୁଛନ୍? ମୋର୍ ଦୃଷ୍ଟିନେ ସେ ବ୍ୟକ୍ତି ସମାଜର ବଡ଼ ଶତ୍ରୁ, ଯେ କି ସବୁ ଜାଣିକରି ଚୁପଚାପ। ତାର ଅପେକ୍ଷା